ଏଟା କେତେ ଭୁଜି କରି ଯାଇଛନ୍ ଦେଖ। ଆମର ବଣ ଭୁଜି 1 ତାରିଖର କେତେ ଲୋକ୍ ଅଛନ୍ ଦେଖ। ଆର୍ ଆମେ ତିନି ଲୋକ୍ ଅଛୁଁ, ତିନି ଲୋକ୍ ଏଟା, ଆଉ ଗୁଟେ ପିଲା, ଆମର ଗାଁର ସବୁ ପିଲାମାନେ ଭୁଜି କରି ଯାଇଛନ୍, ତଲ୍ ଦେଇଛନ୍, ନଦୀଟେ ବଢ଼ିଆ ଅଛେ, ସେଇଟା ଦେଖ। ତେଲ୍ ପୁରବା ନି ପୁରବା କି ମୋର୍ ଦାଦା ତେଲ୍ ଆନିଛେ ଛୋଟିଆଟେ। 90ଟେ। 90ଟେ ଆନିଛେ, ନିଭାଲ ନି ପୁରବା ବୋଲିକିରି। ଚલો, ଚલો, ଚલો। ଠିକ୍ ଅଛେ, ଆଗାଡ଼େ ଭିଡ଼ିଓ ଦେଖାବି, କେତେ ଖୁଜିଛୁ, କାଣା କରବି। ପାଣିଟା। ଏଟା କି ସନ୍ଧ୍ୟା ବୋହିଛେ ସବୁ ସାମାନ ମାନେ, ବେଗ୍ ଥି। ଆର୍ ଦାଦା ଦେଖ, କାର୍ତ୍ତିକ ନଉଛେ, ଆର୍ ଉତରୁଛେ। ଇଟା ଆମର୍ ଗାଁ ଗୁଟେ ବଡ଼ ଫେମସ୍ ଜାଗା ହେଲା, ମାନେ ଏରିଆ ଥି। ଇଟା ମାନେ ବହୁତ ଲୋକ୍ ଭୁଜି କରି ଆସନ୍, ସାତ ହାତେ ଆମର୍ ଗାଁର ପିଲାମାନେ ସେ ଉପରେ ଭୁଜି କରୁଛନ୍। ଏଟା ସବୁ ବର୍ଷ ଆସନ୍ ଇ ଜାଗାକେ, ନୋ ଟେନସନ୍ କିଛି ନି। ମାନେ ନା କି ମଦ ମଦୁଆଲ ବି କେହି ନି ଆସନ୍ତି ଏରିଆ ଥି, ଭଲ୍ ଲାଗ୍ସି। ଆଡ଼େ କିଶନ ଉତରୁଛେ, ଭଲସେ ଉତରୁ, ପଡ଼ି ପୁଡ଼ା। ଚଲ୍, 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 ଆଗକେ ଚଲ୍। ହଁ, ଏଟା ବାବେଧର କସନ୍ତି ଜାଗାଟା। ଆଉ ଆସ, ଭୁଜି କରବାର୍ ଲାଗି ଜାଗା ଏକ ନମ୍ବର ଅଛି ପୁରା ଜାଗାଟା। ଯାଉନ୍ ତ, କେତେ ପାନି ଥିବା ଯେ, ଏଟା କାଣା କହିବି ଆଉ କହ। ଆଣ୍ଠୁଆ ବି ପାନି ଥାଇପାରେ ଏଇନେ, କିନ୍ତୁ ଯାଉଛୁ ଆଗାଡ଼େ, ଡାକମୁ ବୋଲିକିରି ଉପର ଦି ତ। ସିଆଡ଼େ ଦେଖ, ଯାଇଛନ୍ କେନ୍ତା ଆଗାଡ଼େ। ଆମେ ବି ଯିବାର୍ ଲାଗି ଚେଷ୍ଟା କରୁଛୁଁ ଆଗାଡ଼େ। କେନ୍ତା ଅଛି ଯେ ଲୋକେସନଟା ଦେଖ। ଗାଇସ୍, ଦେଖି ଯାଅ ତ। ଏଇଟା କିଶନ ଦେଖୁଛନ୍, ପାନି ନା ପିଇଥିଲା, ଆଉ ଏଇଟା କେନ୍ ଯିବା ଭାବୁଛି, କେତେ ପାନି ଅଛି ବୋଲିକିରି ଆଗାଡ଼େ। ଚଲ, ଚଲ। ଦେଖ, ପୁରା ଚିଲ୍ ପାନି ନାଇଁ, ଦେଖ, ପୁରା ଥଣ୍ଡା ଅଛି ଆମର ପାନି ବି। ପୁରା ଚିଲ୍ ଅଛି, ଦେଖୁଛ ତ। ହେଦି କାଁ ଯାକ ହେଦି? କୁକୁର ପଲେଇ ଗଲା ବୋଲିକି ଆମେ ବି ପଲେଇ ଯିମୁ ବୋଲଛୁ, କାଁ କରବ ବୋଲେ ଏଥି। ଯେ ଲାଗ୍ବା, କିନ୍ତୁ ମଜା ଲଗା ଅଛି ସିଆଡ଼େ। ଇଆଡ଼େ, ଇଆଡ଼େ, ଇଆଡ଼େ। ହଁ। ଦେଖୁଛନ୍, କେତେ ପାନି ସେ କେନ୍ତା। ହଁ। ଭିଜିଗଲା? ଓଃ, ଭିଜି ଯାଉଛେ ବୋଧେ। ଓଃ। ଗଛ୍ ମାନେ ମସ୍ତ ଅଛି ଦେଖ। ଥକିଲେ। ଏ ପାନି ଗଛ୍, ଏ ଥକିଲେ ପୁରା ଭୁଇଁ ଆନଲେ ଯେ। ସେନେ ଭୁଜି କରୁଛନ୍, ମନ୍ଦ ପାନି ସେଇଠି। ଆମେ ଯେନ୍ତା ଡେଗି ଆଇଲୁ, ସେନୁ ଡେଗି ଆଉଛନ୍ ସାଦେ ଗୁଟେ ପାର୍ଟି। ସେ ଉପରେ ଅଛନ୍ ସାଦେ ପାର୍ଟି, ସବୁ ଇନେ ବି ଅଛନ୍, ସାଦେ ସେ ସାଇଡ୍ ବି ଦେଖ ଅଛନ୍, ମଜା ପାନି ଭିତରେ ଢୁକି ଅଛନ୍, ସବୁଆଡ଼େ ଅଛନ୍, ସେ ଆର ସାଇଡ୍ ବି ବହୁତ ଅଛନ୍। ଏଖନ ପଥର ଖୋଜିବାର ଲାଗି ଯାଉଛୁଁ, କାହିଁକି ନା ଜାଗା ହିଁ ନାଇଁ ନା, ହେଲେ ଯେନ୍ତା ଖୋଜିଲା ମାନେ ପଥର ଦି ଚାରିଟା ହେଲେ କହିଲା ଫେର୍। ଇଟା ତ ଏଖନ ଆମେ କୁଡ଼ା କୁଡ଼ି ଚାଲିଛେ ଚୁଲ୍ହା ବନାବାର୍ ଲାଗି। ଏ ଚୁଲ୍ହା ବନା ହେବା ଏଖେନ୍। ଆର୍ ସବୁ ରେଡି କରା ହଉଛେ। ଏଟା କାଠ ଫାଠ ଅଛେ। ପଥର ବୁହାଇ ଆନିଛନ୍। ଆରେ ଗୁରୁଦେବ ସେଠି ଡାକୁଛନ୍। ବୁଝ, ଆଜି ଦିନ କେନ୍ ଦୁଇଟା କାଟିଛେଁ। ଏଟା ନଉଛେଁ, ଏଟା ଆମକେ ଛେକବାର୍ ଲାଗି। ଏଖେନ୍ ଏଟା ଘର୍ କୁର୍ମା ବନାବାର୍ ଲାଗି ନଉଛେଁ ହେଲା। କେନ୍ତା ମଜା ଆଇଥିଲେ, ଗୋଟେ ଅଲଗା ମଜା ଲାଗୁଛେ। କେତେ ଝୁଡ଼କେଲ୍ ଅଛେ ଦେଖୁଛ କେନ୍ତି। ହଁ, ଯାଉଛେଁ ଏଟା। ଦୁଇଟା ଅଛେ ତଲେ ଆମର୍। ହଁ, ପିଲାମାନେ, ଏଟା ନିଆଁ ଜଲା ଏବେ। ଏଟା ଦେଖ, ସେ ଆମର୍ ଗଛ୍ ଗାଡ଼ିକେ ଛାଁ କରବାର୍ ଲାଗି ଚାହୁଁଛନ୍ ଦିଟା। ଦେଖ, କେତେ ଭୁଜି କେନ୍ତା କରୁଛନ୍ ଦେଖ, ଖାଲି ସବୁଆଡ଼େ ସବୁଥି ଭୁଜି କରୁଛନ୍। ଆର୍ ଆମେ ନିଆଁ ଆମର୍ ଜଲିଗଲା, ଏଖେନ୍ ରାନ୍ଧମୁ, ଆରାମ୍ କରମୁ, ବହୁତ ଟାଇମ୍ ହେଇଗଲାନ, କାଁ କର୍ମା କହ ତାତେ, 12:06 ହେଇଗଲାନ ଏଖେନ୍କେ, ଏଖେନ୍ ମଡ଼ିଛୁଁ। ପିଇଗଲେ ପିଲାମାନେ, ଭାଗଲେ ଏଇଟା। କେନ୍ ବୋଲେ? ଦେଖ। ପାର୍ଟି ବାଲା ଦିଟା ଆଉଛନ୍, ସେଟା ସେଆଡ଼େ ଯେ ଭୁଜି କରୁଛନ୍ତି ଦିଟା ତ, ଏଇନା ଆଉଛନ୍, ବୁଲି ଆଉଛନ୍, ଆମର୍ ପରାକେ। ଦେଖୁଛେ ନି? ଆମର୍ ପରାକେ। ହଁ। ଆମର୍ ପରାକେ। ଆମର୍ ପରାକେ ଏଟା ବୁଲି ଆଉଛନ୍, ଏଟା କେନ୍ତା ରାନ୍ଧୁଛନ୍, କାଣା ହସି ଦେଖ, ଏଇନା ରାନ୍ଧିକିରି ଖାଇ ପିଇକିରି ସାରି ଦେବେ ପୁରା ଏଖେନ୍। ଷ୍ଟାର୍ଟ ନାଇଁ କରୁ ହୋ, ପାଏନ୍ ଗରମ କରୁଛୁ। ଆଉ ଏଖେନ୍ ଆଉଛନ୍, ଦେଖ, ହସି ଦେଖ, ଦି ଲୋକ। ତ 12 ନା ସବୁ ଏଟା ଭଲ୍ ଲାଗ୍ବା କହୁଛେ। ଏଟା ଗୁଡ଼ମୁର ପୁଟା, ଏଟା ଦେଶୀ ଆଉ ବଏଲର୍ ଦୁଇଟା ମିକ୍ସ ଅଛେ। ମଟନ୍ ତ କେହି ଖାଅନ୍ ନାଇଁ, ଆମର ସବୁ ଟିକେ ପିଆଜ ଭାଜୁଛେ ସେଟା। ତାମାନେ ଗୋଟେ ଗ୍ୟାସ୍, ଗୋଟେ ଚୁଲ୍ହା, ଚୁଲ୍ହା ଦି ଏଟା ପଚନି। ଦେଶୀ ଚିକେନ। ଦେଶୀ ଆଉ ବଏଲର୍ ଦୁଇଟା ଅଛେ। ଚିକେନ। ବଏଲର୍ ଫର୍ ପିଙ୍କୁ। ହଁ। ବଏଲର୍ ପିଙ୍କୁ ଲେ, ପିଙ୍କୁ ବଏଲର୍ ଭଲ୍ ଲାଗ୍ସି ପରେ। ହଁ। ଲୁସ୍କୁଲୁସା। ମୁଇଁ ସାର୍ଟ ପ୍ୟାଣ୍ଟ ବି ଚେଞ୍ଜ। ଚେଞ୍ଜ ହେଇଗଲା। ସାର୍ଟ ପ୍ୟାଣ୍ଟ ଚେଞ୍ଜ ହେଇଗଲା। ମୌସମ ଜାଗା ପୁରା ମସ୍ତ। ମୌସମ ଲାଗୁଛେ। ହଁ। ଦେଖି ପାରୁଥିବ। ଆଗ କିଛି ରେଡି ନି ହଏ, ପୁରା କେତେ ଟାଇମ୍ ହେଇଗଲା ନ, ଏଟା ସବୁ ଭୁକେଇ ଦେଇଛୁଁ। ଦେଖ, ଏଟା କିଷାନ ଦାଦା ଆମର ଦେଉଛନ୍। ଏଟା କାଁ କହୁଛ କହ? ମସଲା ରେଡି ହଉଛେ ଏଟା। ହଁ, ମସଲା ରେଡି ଅଛେ। ଦେଖ, ଲୋକେସନ୍ ବି ଗଜବ ଅଛେ ନା, ବିଚ୍ ଫିଲ୍ ହେବା। ସବୁଥିର୍ ଲାଗି ପୁରା। ଦେଖ, ପ୍ରଦୀପ ବି ଦେଖ, ସେ ପଛଆଡ଼େ ଭୁଜି ହଉଛେ, ଦେଖ ସେଇଟା। ପ୍ରଦୀପ ଭୁଜି କରୁଛନ୍ ସାରେ ପିଲାମାନେ ବି। ହେଲା। ଦେଖ। ଆରେ ଚିକେନ୍ କେନ୍ତା ମୋର୍ ଅଜା ରାନ୍ଧୁଛେ ଆରେ। ବହୁତ ବହୁତ ଲେଟ୍ ହେଇଗଲାନ, କାଁ କରବ କହ, ସବେ ଖାଇକିରି ଭାଗଲେନ। ଅଜା ରାନ୍ଧୁଛେ। ସବେ ଭାଗୁଛନ୍, ଭାଗଲେନ। ଆମେ ରାନ୍ଧି ନାଇଁ ସାରୁ। ଇଟା ଆମେ 5:41 ହେଲାନ, କିନ୍ତୁ ଆମେ ରାନ୍ଧି ନାଇଁ ସାରୁ କେ ଯାବତ୍। କାଁ କରବ କହ? ରନ୍ଧିଆଟା ଆମର ଟିକେ ଭଲ୍ ନିନ। ସିଆଡ଼େ ଦେଖ, କିନ୍ତୁ ଦେଖ, ସେ ଭୁଜି କରୁଛନ୍, ଦେଖ, ରାନ୍ଧି ନାଇଁ ସାରୁ ସେଟା ବି। ସେ ଦିବେ ଛନ୍। ସେ ଦିବେ ଛନ୍, ଇ ଦେଖବାର୍ ଲାଗି ପାଇବ, ଇ ଦିବେ ଛନ୍। ସେ ଦି ଆଦେ ସାଦେ ଆଡ଼େ ଛନ୍। ଗ୍ୟାସ୍ରେ କାଁ କରବା କହ, ବେଲ୍ ବୁଡ଼ି ଗଲାନ। ଆଉ, ହଁ। କହ, କାଣା କହବାର୍ ଯାଉଛ ଯେ? ଗାଧବାର୍ ଲାଗି ଯାଉଛେ ଏଖେନ୍। ଗାଧବା ଏଖେନ୍। ଇ 5:41 ହେଲାନ, ଏଖେନ୍ ଗାଧବା। ନଦୀର୍ ପାନି ଟିକେ ଦେଖେଇ ଦେ, ନଦୀର୍ ପାନି ଟିକେ। ଦେଖ, ନଦୀର୍ ପାନି, ନଦୀର୍ ପାନି ପୁରା ଗରମ ଦଉଛେ ହେଲା, ମସ୍ତ ଗରମ। ମସ୍ତ ଗରମ ଅଛେ ପାନି। ଏଖେନ୍ ଗାଧବୁ। ପୁରା ଗୁଟେ ସବୁ ଜାଗା ଏଇନା ଖାଲି ଗରମ ପାନି ହେସି। ହଁ, 4:45 ଯେ, କାଇଁ ଯେ ମୁଢ଼ି ଆଉ ବକୁଛେ, ଉଁ ଉଁ କରୁଛେ। ହେଲା। ଏଇଟା ଗୁଟେ ଜାଗା, ଜବରଦସ୍ତ ଜାଗା ହେ। ଠିକ୍ ଅଛି, ଗାଧମା ଚଲ। ଚାଲ ଗାଧମା। ଏଖେନକା ଫେର୍ ପଛେ ଦେଖମା, ହେଲା। ଗାଧି ସାରିଲେ। ଦେଖି ପାରୁଥିବ, ପୁରା ଅନ୍ଧାର ହେଇଗଲାନ, କିନ୍ତୁ ସବୁ ଭାଗିଦେଲେ ଦେଖ, ସବୁ ଯେନ୍ ଭୁଜି କରୁଥିଲେ, ସବୁ ପଲେଇ ଗଲେନ, ଖାଲି ଆମର ପାର୍ଟି ଅଛୁ, ଆଉ କେହି ନ, ହେଲା। କାହିଁ ଆମର ରାନ୍ଧବାଟା ଲେଟ୍ ହେଇଗଲା ନା, ଟିକେ ଲେଟ୍ ହେଇଗଲା, ଆଉ ଆମର ଲେଟ୍ ଥି ବି ଆନୁ, ସେଥିର୍ଲାଗି ଲେଟ୍ ହେଇଗଲା, ଆଉ ଏଖେନ୍ ସରିଲାନ। ଅନ୍ଧାର ହେଇଗଲା, ଭୁଜି ପୁରା ଅନ୍ଧାର ହେଇଗଲା ପୁରା।